ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ଆଉ ଗୁଟେ ମିନି ବ୍ଲଗ୍‌କେ ବହୁତ ବହୁତ ସ୍ୱାଗତ। ତ ଥଣ୍ଡା ଥଣ୍ଡା ପାଗେ ଗରମ ଗରମ ଚାଟ୍‌ର ମଜା ହିଁ କିଛି ଅଲଗା ଅଛି। ଯେନୁ ଖାନା ପିନା, ମୋର୍ ନଜରଟା ସେନୁ। ଦେଖିପାରୁଥିବେ, ଚାଟ୍ ବନା ଉପରେ ମୋର୍ ନଜରଟା ଅଛେ। କେନ୍ତା ମୋର୍ ହାତକେ ଆଏତା ବୋଲୁଥିଲି ଖିନ୍, ହାତକେ ପଲେଇ ଆଏଲା, ଆଉ ମୁଇଁ କିଛି ନାଇଁ ଦେଖଲି, ସିଧା କୁଟି ବସଲିନ। କେନୁ ଇଟା ଭାବୁଛନ୍? ଇଟା ସମ୍ବଲପୁର ମହୋତ୍ସବର ମୀନା ବଜାର ଥି। ଜୋର୍ ଭୋକ୍ କରିଥିଲାନ ବେଲେ ଗୁଟେ ଚାଟ୍ ଥି କାଣା ପେଟ୍ ପୁରତା? ମୋର୍ ନଜର ଇଆଡ଼୍ ସିଆଡ଼୍ ଖାଲି ଖାନା ଖୋଜୁଥିଲା, ଆଉ ପଡ଼ିଗଲା ଇଥି ମୋର୍ ନଜରଟା। ଇଟା ହଉଛେ ଚନାଚୁର। ଇ ଅଙ୍କଲର ଚନାଚୁର ବହୁତ ଟେଷ୍ଟି। ଇ ତାଙ୍କରନୁ ଆମେ ଛୁଆ ବେଲୁ ଖାଉଛୁଁ। ଆମର୍ ସ୍କୁଲ ବାହାରେ ଇ ଚନାଚୁର ସବୁବେଲେ ରଖୁଥିଲେ। ହେତ୍କି ବେଲେ ଯେନ୍ତା ଟେଷ୍ଟି ଲାଗୁଥିଲା, ଇହାଦେ ବି ହେ ସେମ୍ ଟେଷ୍ଟ। ତ ଖାଇଲୁଁ ପିଇଲୁଁ ଆଉ ଟିକେ ବୁଲାବୁଲି କରିଦେଲୁଁ, ସବୁଆଡ଼େ କାଣା କାଣା ସାମାନ ଆଇଛେ କାଣା ଟିକେ ଦେଖିଦେଲୁଁ। ଆଉ ଲାଷ୍ଟ ଥି ଆଏଲା ବେଲେ ବାବୁକେ ଟିକେ ସବୁଥି ବସେଇ ବୁସା ଦେଲୁଁ ଆଉ ଫେର୍ ରିଟର୍ନ ପଲେଇ ଆସ୍ଲୁଁ ଘରକେ। ଆଜିର୍ ଭିଡିଓ ଭଲ୍ ଲାଗିଥିଲେ ଲାଇକ୍‌ଟେ କରିଦେବେ।